ହଁ, ହ୍ୟାଲୋ, କହ। କେନୁ ଅଛ? ତୋର ଦିଲ ଭିତରେ। ଆରେ ଶୁନ, ନାଟକ ନାଇଁ କର, ତୁମେ ଜଲଦି ଆସ। ଆଜିକେ ଆମର ଘରେ କେହି ନାଇଁ ନ, ମୁଇଁ ଏକଲା ଅଛେଁ। ଏକଲା ଅଛୁ? ଇ ବେଟା ଗଲା ଥର ଏକଲା ଅଛେଁ, ଆସ ମଜା କର୍ମା ବଏଲା ଯେନ୍ତା ଖୁରି କିନା ମଜାଲା, ଇ ଥର ଆସ ନାଚମା ବୋଲିକିରି କପଡ଼ା କୁଞ୍ଚେ ନାଇଁ କହେ ତ। ହ୍ୟାଲୋ, ଶୁନୁଛ କି ନାଇଁ? ହଁ, କହ। ଜଲଦି ଆସ, ପଛେ ଫିର ମୋର ବାପା ପଲେଇ ଆସବେ, ହେଲା? ହଁ, ରଖୁଛେଁ। ହଁ, ତା ତ ମହା ମୁସ୍କିଲ, ୱାନ୍ ୱେ କଲ୍ ଲେଖେ ପୁରା ରିସମି ତିସି କାଟି ଦେସି ବଲବୁ। ଯିବାର କେ ପଡ଼ବା। ଯାସି। ବାପା, ତମେ? ହଁ। ଆଉ କିଏ ଆସିଲା ଭାଇ ଯେ? ନାଇଁ, ନାଇଁ, ନାଇଁ ବାପା, ମୁଇଁ ତ ତମକୁ ହିଁ ଡାକିଥିଲି। କେତେବେଲେ ଫେର୍ ପଲେଇ ଆସବା ଯେ। ହଉ, ଏ ବ୍ୟାଗଟା ଧର ତ ମା। ହଁ, ମୁଇଁ ଟିକେ ବାଥରୁମ୍ ନୁ ଆଏସି। ଆସିଗଲି। ତୁମେ କାହିଁ, ଏଛେନ୍ କାହିଁ ତୁମେ ଆସଲ? ତୁଇ ତ କହିଲୁ ଏଛେନ୍ ଆସ ଗୋ, ଆସ, ଜଲଦି ଆସ ବୋଇଲୁ। ହଁ, ମୁଇଁ ତୁମକୁ ଆସବାର କେ ଇହାଦେ କହୁଛେଁ, ତୁମେ ଯ ଇନୁ, ଯ, ଯ। ଇ ବୁଆ, ତୁଇ ମତେ କାଣା ଭାବଲୁ ରେ? ଯେତେବେଲେ ମନ ଲାଗଲେ ଆସ, ଯେତେବେଲେ ମନ ଲାଗଲେ ଯ। ମୁଇଁ କାଣା ଫାୟାର ବ୍ରିଗେଡ ଗାଡ଼ି ଆକେ? ଦରକାର ନାଇଁ ପଡଲା ବି ଆନିକରି ଠେକେଇ ଦେଇଥିବୁ। କି ତତେ କିଏ ପାଙ୍ଗି ପୁଙ୍ଗା ଦେଲାନ? ଆରେ ବାପା, ଆସିନ, ଯ ଜଲଦି। ତମର ବାପା ଇ ବୁଆ ଏଛେନ୍ କହୁଥିଲୁ କାଁ ଯେ ଘରେ କେହି ନାଇଁ ନ, ଆସ ବୋଲି? ଯ, ତୁମେ ଯ, ଜଲଦି ଯ। କାକେ ଯ ଯ ବୋଲୁଛି ରେ ମା? ନାଇଁ ବାପା, ଏତେ କୁକୁରଟେ ଆସି ଯାଇଛେ। କୁକୁର ଆସିଛି ଯେ ଯ କାଣା ବୋଲଛୁ? ମାର ତାକେ ମାର, ମୋର୍ ଚପଲ ନେଇଗଲା ଯେ ମୁଇଁ ପରେ ନୁହେ ପାଏଁ ଏତ୍କି ବେଲ ତ। ହଁ ବାପା, ହଁ। ଦେଖବୁ, କେବେ ତୋର ବୁଆର ଧୁତି ଚୁରେଇ କରି ନାଇଁ ପଲାଲି ନା କହେବୁ ମତେ। ଏ ମା। ହଁ ବାପା। ଶୁନ ତ ଟିକେ ବେଟା, ଶୁନ। ହଁ, ହଁ। ଆଚ୍ଛା। ହ୍ୟାଲୋ ସୋନା, ତତେ ଦେଖି ଧନ କହେ ଏଇ ମନ, तेरे बिना नहीं जीना। ତେବେ ଲେଟ୍ କରୁଛୁ କାହିଁକି? ଲକଡାଉନଟା ଉଠି ଯାଉ, ଫେରାର ହେବି ତତେ ନେଇକି। ଲକଡାଉନଟା ଉଠି ଯାଉ, ଫେରାର ହେବି ତତେ ନେଇକି। ଶୁନ ତ, ତମେ ମୋର୍ ନମ୍ବର କାଏଁ ନା ରିସିଭ୍ କରିଛ? ମୁଇଁ ତୋର୍ ନା ବ୍ୟାଟେରୀ ଲୋ ଥି ସେଭ୍ କରିଛେଁ। ହଁ? ନାଇଁ, କଥା କାଣା କେଁ, ତୁଇ ଯେତେବେଲେ ଫୋନ୍ କରସ ନାଇଁ କେଁ, ବ୍ୟାଟେରୀ ଲୋ ବାହାରସି ବେଲେ ମୋର୍ ବହେନ୍ କି ମୋର୍ ଭାଇ ଯଦି ଧରିଥିବା ବେଲେ କହେସନ୍ କି ଆଜ୍ ତୋର୍ ବ୍ୟାଟେରୀ ଲୋ ହେଲାନ ବୋଲସନ୍। ବେଲେ ମୋବାଇଲ ଧରସି ଆର୍ କଲେ କଲେ ଦୌଡ଼ି କରି ଆସି ଆର୍ ଇଠାନ ବ୍ୟାଟେରୀ ଫୁଲ୍ କରସି ଆଉ। ଓହୋ। ଆରେ ରହ ତ, ବାପାର ଫୋନ୍ ଆସୁଛି, ରହ ତ। ହଁ ବାପା। କାର୍ ସାଙ୍ଗେ କଥା ଲାଗୁଛୁ ବେଟା? ବାଲାନ୍ସ ସରି ଯାଇଛେ ତ, ବେଲେ କଷ୍ଟମର କେୟାର ବାଲା ସାଙ୍ଗେ ଏଟା କଥା ହଉଥିଲି। ଆଚ୍ଛା, ଆଚ୍ଛା। ହଁ, ଶୁନ ତ, ଇଏ ତୋର୍ ଲାଗି ଗୁଟେ ପିଲାଟେ ଦେଖିଛନ୍ ତୋର୍ ମାମୁଁ ଘରେ, ଭଲ୍ ପିଲାଟେ। ବେଲେ କାଏଲ୍କା ଯିବେ, ମା ଘରେ ସମସ୍ତେ ଯିବେ ମାମୁଁ ଘରେ, ସେନୁ ଦେଖବେ। ଏତେ ଜଲଦି କେନ୍ତା ବାପା? ହଁ ମା, ଶୁନ ତ, ଭଲ୍ ପିଲାଟେ ହେ, ତୋର୍ ମାମୁଁ ଘରେ ଯାହା କହୁଛନ୍, ବେଲେ ଯଦି ତୋର୍ ପସନ୍ଦ କେ ଆଏବା, ବେଲେ କାଏଲ୍କା ଦେଖି ଯିବେ, ବେଲେ ବିହା କରିଦେମା ମାସେ ଭିତରେ ଆଉ। ମାସେ ଭିତରେ? ହଁ। ହଁ ବାପା, ଠିକ୍ ଅଛି। ଶୁନ୍, କବାଟ ଚାଟି ଦେଇକରି ଥିବୁ। ହଁ ବାପା, ଠିକ୍ ଅଛି, ହଁ, ରଖୁଛେଁ। ହଁ ବେଟା, ହଁ। ହଁ, ହ୍ୟାଲୋ, ଶୁନ ତ। ହଁ ଗୋ। ମାସେ ତକ୍ ଆଉ ମତେ ଫୋନ୍ ଓନ୍ ନାଇଁ କରବ। ଇବା, କାଁ ହେଲା ଯେ? ଆରେ, ମୋର୍ ଗୁଟେ ଏକ୍ଜାମ ଅଛେ ତ, ହେଥିର୍ ଲାଗି ମୁଇଁ ପଢ଼ମି। ତୋର ଏକ୍ଜାମ ପରେ ଆଦେ ଆଦେ ସରିଥିଲା, ଫେର୍ କାଏଁ ଥିର୍ ଏକ୍ଜାମ ଇଟା? ହଁ, ପ୍ଲିଜ୍, ଆଉ ମାସେ ତକ୍ ଫୋନ୍ ଓନ୍ ନାଇଁ କରବ, ଠିକ୍ ଅଛେ? ହଁ, ମୁଇଁ ରଖୁଛେଁ। ଏ ଶୁନ୍ ତ। ବାଏ। ଇବା, ଇ ତ ସବୁବେଲେ ଏନ୍ତା ଅର୍ଜେଣ୍ଟ କାଟସି ଯେ ମାସେ ତକ୍ ଫୋନ୍ ନାଇଁ କରବ ବଏଲା, ମାସେ ତକ୍ ଏନ୍ତା କାଏଁ ଏକ୍ଜାମ ଆଏ ରେ, ମାସେ ତକ୍ ପଢ଼ଲେ ପାସ୍ ହେଇଯିବା ଇ। ହଉ, ଠିକ୍ ଅଛେ, ମାସେ ପରେ ଫୋନ୍ କରମି।